ହେଲୋ, ହାଏ, ଜୁହାର, କେନ୍ତା ଅଛନ୍? ଜୟ ମା ସମଲେଇ। ଆଜି ମୁଇଁ ମୋର୍ ବାପା ସାଙ୍ଗେ ଆମର୍ ଖେତ୍କେ ଆସିଛୁଁ ଆଉ କୁଲେର୍ ଶାଗ୍ ତୁଲୁଛୁଁ। ମୋର୍ ବାପା ଅଛନ୍। ଇଟା ଆମର୍ ଖେତ୍ ଏ ପୁରା ଟୋଟାଲ୍। ଆଗରୁ ବି ଦେଖେଇଛେଁ ଭିଡିଓରେ। କୁଲେର୍ ଶାଗ୍। ସବୁ ତ କୁଲେର୍ ଶାଗ୍ ମାକଡ଼ ଖାଇ ଦଉଛନ୍ ଆଉ। ଆଜି ଖେତୁ ଶାଗ୍ ଆଉ ଟୋଲ୍ ଦୁହିଟା ନେମୁ। ଟୋଲ୍ ବି ଫଲିଛେ। ତୁଲମୁ ଏବେ ଯାଇକରି ଟୋଲ୍। ମୁଟା ହେଇଗଲାନ ଏ ପତର୍। କଅଁଲି କଅଁଲିଟା। ବରି ସାଙ୍ଗେ ରାନ୍ଧି। ଗଛ୍ କେ କଟା ହେଇଥିଲା, ମାକଡ଼ ଖାଇ ଦଉଛନ୍ ସବୁ ଇଟା। ମାକଡ଼ ଖାଇ ଦଉଛନ୍, ନାହେଲେ ବିଚରେ ହେ କୋଟେଶ୍ୱରପୁର ଆସିକରି 2 ଦିନ। ଲୋକ୍ ହେଲେ ଖାଇଲେ ଚଲବା ଗୋ। ଲୋକ୍। ଇଟା ଟୋଲ୍ ଗଛ୍, ୟାନି ମହୁଲ୍ ଗଛ୍, ମହୁଲ୍ ଯେନ୍ଟା ଫୁଲ୍ ଏ ଆଉ ଟୋଲ୍ ଯେନ୍ଟା ତାର୍ ଫଲ୍ ଏ। ତୁଲୁଛନ୍ ମୋର୍ ବାପା। ଏ ବା, କେତେ ଅଛେ ଦେଖୁଛ କି ନି? କେତେ ଫଲିଥିଲା, ଏଟା ଭାଗ କରିଦେଲି ନ। ଟୋଲ୍ ତୁନ୍ ବହୁତ ଟେଷ୍ଟି ଲାଗ୍ସି, ଖାସ୍ କରି ଦାଏଲ୍ ଥିନ୍ ମିଶେଇ କରି ବି ରନ୍ଧା ହେସି ଇଟା, ବହୁତ ବହୁତ ଟେଷ୍ଟ ଲାଗ୍ସି। ଯେନ୍ ମାନେ ନାଇଁ ଖାଇବାର୍ ତେଲ୍ ବି ଥରେ ଅଧେ ଟ୍ରାଏ କର, ବହୁତ ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି। ଇହାଦେ ବି ମାକଡ଼ ହନୁମାନ ଚାପି ଯାଉଛନ୍, ଜଙ୍ଗଲ ତଲର୍ ଖେତ୍ ଆର୍ କେନ୍ତା ହେବା ଇଟା। ଆମର୍ ବି ଟୋଲ୍ ତୁଲା ସରଲାନ, ଯିମୁନ ଆମେ ବି। ଇ ଡୁଙ୍ଗରି ନ ମାକଡ଼ ହନୁମାନ ଅଛନ୍, ଦେଖୁଛ, ଗହଡୁଛୁଁ। ହେବା। ହେଇ! ମାକଡ଼ ତ ସବୁ ଖାଇ ଦଉଛନ୍। ତ ଆଜିର୍ ଭିଡିଓ ଲାଷ୍ଟ କର୍ମା। ଭିଡିଓ କେ ଲାଇକ୍ କର, ଚ୍ୟାନେଲ୍ କେ ସବସ୍କ୍ରାଇବ୍ କର। ଫେର୍ ମିଲମା ନେକ୍ସଟ ଭିଡିଓରେ। ବାଏ।